ମେଟ୍ରିକ୍ ରିଜଲ୍ଟ 2026 ଅଲରେଡ଼ି ପବ୍ଲିଶ ହେଇଗଲାନ ଆଉ ୱେବସାଇଟ୍ରେ ବି ଶୋ କରିଗଲାନ। ତ ଯଦି ଆପଣମାନେ ବି ମେଟ୍ରିକ୍ର ରିଜଲ୍ଟ 2026ର ଦେଖବାର୍ ଲାଗି ଚାହୁଁଛନ୍ ବେଲେ ଆପଣମାନେ ଇ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍। ଏଥିରେ ଆପଣମାନଙ୍କୁ ମୁଇଁ ବତେଇଛେଁ ଯେ ଆପଣମାନେ ଇଜିଲି କେନ୍ତା କରି ମେଟ୍ରିକ୍ର ରିଜଲ୍ଟକେ ଦେଖିପାରବେ। ତ ଆପଣମାନଙ୍କୁ ମେଟ୍ରିକ୍ର ରିଜଲ୍ଟ ଦେଖବାର୍ ଲାଗି ହେଲେ କିଛି ନାଇଁ, ଜଷ୍ଟ ଆପଣମାନେ ନିଜର ମୋବାଇଲର ଯେକୌଣସି ଗୋଟେ ବ୍ରାଉଜର ବା ଆପଣମାନେ ଗୁଗୁଲରେ ସର୍ଚ୍ଚ କରବେ ଆମର ଅଫିସିଆଲ ୱେବସାଇଟ୍, ଯାହାର ନାଁ ହଉଛେ ଅଖାଡୁ ସମ୍ବଲପୁରୀ। ଏଥିରେ ଆପଣମାନଙ୍କୁ ସବୁ କିଛି ଅପଡେଟ୍ ମାନେ ମିଲିଯାଏସି। ସର୍ଚ୍ଚ କଲା ପରେ ପହଲା ଲିଙ୍କରେ ଆପଣମାନେ କ୍ଲିକ୍ କରିଦେବେ। ଏଠାନେ କ୍ଲିକ୍ କଲା ପରେ ଆପଣମାନେ ବହୁତ ସାରା ପୋଷ୍ଟ ମିଲିଯିବା, ସେଥିର୍ ଭିତରେ ମେଟ୍ରିକ୍ ରିଜଲ୍ଟ ଲେଖା ହେଇଥିବା ଦେଖିବେ, ସେଠାନେ ଆପଣମାନେ କ୍ଲିକ୍ କରିଦେବେ। ନହେଲେ ଆପଣମାନେ ସର୍ଚ୍ଚରେ କ୍ଲିକ୍ କରିପାରବେ, ମେଟ୍ରିକ୍ ବୋଲିଦେଲେ ସେଠାନେ ପଲେଇ ଆସବା। ତାପରେ ଦେଖୁନ୍, ଏ ପୋଷ୍ଟର ପୁରା ଲାଷ୍ଟକେ ଆସବେ, ଏଠାନେ ଆପଣମାନଙ୍କୁ ଦୁଇଟା ଲିଙ୍କ ମିଲବା, ଗୋଟେ ହଉଛେ ନାଁ ବାଲା ଆଉ ଗୋଟେ ହଉଛେ ରୋଲ୍ ନମ୍ବର ବାଲା। ତ ଆପଣମାନେ ଯେକୌଣସି ଜାଗାରେ କ୍ଲିକ୍ କରି କରି କ୍ଲିକ୍ here ଠାନେ କ୍ଲିକ୍ କରିଦେବେ ବୋଲେ ଆପଣମାନଙ୍କୁ ସବୁ କିଛି ଦିଶିଯିବା। ତାପରେ ଦେଖୁନ୍, ଏଠାନେ ଆପଣମାନଙ୍କୁ ସବୁ ପ୍ରକାର ରିଜଲ୍ଟ ଅଲରେଡ଼ି ଦିଶି ଯାଉଛେ, ଆପଣମାନେ ଏଠାନୁ ଶୋ କରିପାରବେ। ଦେଖୁନ୍, ଏଠାନେ ମୁଇଁ ପହଲା ବୋର୍ଡ ଅଫ୍ ସେକେଣ୍ଡାରୀ ଏଜୁକେସନ୍ 2026 ଠାନେ କ୍ଲିକ୍ କରିଦେଲା ପରେ ଦେଖୁନ୍, ଏଠାନେ ମତେ ଦେଖୁଛେ HSC examination result available now। Available now ଠାନେ କ୍ଲିକ୍ କଲା ପରେ ଦେଖୁନ୍, ଏଠାନେ ଆପଣମାନେ ରୋଲ୍ ନମ୍ବର ଦ୍ୱାରା ବି ଆଉ ନାଁ ଦ୍ୱାରା ବି ଦେଇପାରବେ। ଯେନ୍ଟା ଦ୍ୱାରା ଦେଲେ ବି ଚଲବା, ଆପଣମାନେ ଏଠାନେ ନାଁ କିମ୍ବା ରୋଲ୍ ନମ୍ବର ଦେଇଦେବେ। ରୋଲ୍ ନମ୍ବର ଦ୍ୱାରା ଦେଲେ ଆପଣମାନଙ୍କୁ ସାଙ୍ଗେ ସାଙ୍ଗେ ଇନଷ୍ଟାଣ୍ଟ ରିଜଲ୍ଟ ଦେଖବାର୍ ଲାଗି ମିଲିଯିବା। ଆଉ ଯଦି ଆପଣମାନେ ନାଁ ଦେଇକରି ଲେଖୁଛନ୍ ବୋଲେ ଆପଣମାନଙ୍କୁ ବହୁତ ସାରା ଏଠାନେ ନାଁ ଦିଶବା। ତ ଦେଖୁନ୍, ମୁଇଁ ରୋଲ୍ ନମ୍ବର ଦେଇଦେଲି। ରୋଲ୍ ନମ୍ବର ଦେଇଦେଲା ପରେ ଦେଖୁନ୍, ମତେ ଏଠାନେ ଅଲରେଡ଼ି 350 ମାର୍କ ବୋଲିକରି ବାହାରିଗଲା ରିଜଲ୍ଟଟେ, ଆଉ ତାର ଗ୍ରେଡ୍ ବି ମିଲିଗଲା, ସବୁ କିଛି ମିଲିଗଲା। ତ ଏଇ ହିସାବେ ଆପଣମାନେ ନିଜର ରୋଲ୍ ନମ୍ବର ଦେଇକରି ଆପଣମାନେ ଗୋ ଠାନେ କ୍ଲିକ୍ କଲେ ଆପଣମାନଙ୍କୁ ରିଜଲ୍ଟଟା ଆପଣମାନଙ୍କର ମିଲିଯିବା। ଯଦି ବି ଆପଣମାନେ, ଆପଣମାନଙ୍କର ପାଖେ ରୋଲ୍ ନମ୍ବର ନାଇନ ଆଉ ନାଁରେ ଦେଖବାର୍ ଲାଗି ଚାହୁଁଛନ୍, ତ ଆପଣମାନେ ଫାଷ୍ଟ ଦୁଇଟା କି ତିନିଟା ଲେଟର ଲେଖିଦେଲେ ବି ଚଲବା, ଆଉ ପୁରା ନାଁ ଲେଖିଦେଲେ ବି ଚଲବା। ତ ଯାହା ନାଁ ଲେଖିବେ, ସେଠାନେ ଆପଣମାନେ ସର୍ଚ୍ଚ କରିବେ। ତ ଦେଖୁନ୍, ମୁଇଁ ଏଠାନେ ଲେଖିଦେଇଛେଁ ରାଜୁ ସାହୁ ବୋଲିକରି, ଆଉ ଏଠାନେ ମୁଇଁ ସର୍ଚ୍ଚ କରୁଛେଁ, ତ ମତେ ବହୁତ ସାରା ଦେଖା ଦଉଛେ। ତ ତାର ବାପାର ନାଁ ଆପଣମାନେ ଜାଣିଛନ୍, ଯାର ସୂତ୍ରେ ତାର ବାପାର ନାଁ ଅଛି, ସେ ବାପାର ନାଁ ସୂତ୍ରକେ ଆପଣମାନେ ଦେଖିବେ, ଆଉ ସେ ଜାଗାରେ ଆପଣମାନେ କ୍ଲିକ୍ କରିଦେଲେ ଗେଟ୍ ରିଜଲ୍ଟ ଠାନେ କ୍ଲିକ୍ କରିଦେବେ। ଗେଟ୍ ଠାନେ କ୍ଲିକ୍ କଲା ପରେ ତାର ରିଜଲ୍ଟ ହିଁ ବାହାରିଯିବା, କେତେ ମାର୍କ ଆସିଛେ, କାଣା ସବୁ କିଛି ଜଣା ପଡ଼ିଯିବା। ତ ଇ ହିସାବେ ଆପଣମାନେ ଅନଲାଇନରେ ନିଜର ନାଁ ଦ୍ୱାରା କିମ୍ବା ରୋଲ୍ ନମ୍ବର ଦ୍ୱାରା ଦେଖିପାରବେ। ଯଦି ଭିଡ଼ିଓଟା ଭଲ ଲାଗଲା, ଭିଡ଼ିଓକେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ ବହୁତ ଭାବେ କରୁନ୍। ଆଉ ଇତାର ଡାଇରେକ୍ଟ ଲିଙ୍କ ବି ମୁଇଁ ତଲେ ଡେସ୍କ୍ରିପସନରେ ଦେଇ ଦେଇଛେଁ, ଆପଣମାନଙ୍କୁ ଡାଇରେକ୍ଟ ଲିଙ୍କ ମିଲିଯିବା, ସେନୁ ବି ଆପଣମାନେ ଯାଇକରି ଇ ରିଜଲ୍ଟକେ ଦେଖିପାରବେ। ଆଉ ଇଆଡ଼େ ସିଆଡ଼େ ଯଦି ଯିବେ ବୋଲେ ଆପଣମାନେ ଗୁନ୍ଦଲି ହେବେ।